ହଏ ବୋ ଏ ଚମାର ମାନେ, ଚମାର। ଆଉ ଗୁଟେ ଜାତିବାଦ ଭିଡିଓ, ଜବରଦସ୍ତ ଭିଡିଓ, ଜବରଦସ୍ତ ଭିଡିଓକେ ଆପଣମାନକୁ ସ୍ୱାଗତ। ଦର୍ଶକ ବନ୍ଧୁ, ଏକଦମ ତାକଡ଼ା ଭିଡିଓ ହେ। ସବୁ ଲୋକ ଦେଖିପାରବେ, ସବୁ ଜାତି ଧର୍ମର ଲୋକ ଦେଖିପାରବେ। ଖାଲି ଚମାର କି ଗଣା ଘାସି କି ସତନାମୀ କି ଅଛିଆ, ଇମାନକର ଲାଗି ଭିଡିଓ ନାଇଁ ସେ। ସବେ ଲୋକ ଦେଖିପାରବେ। କାଣା କହୁଛେଁ ଭିଡିଓରେ। ସବେ ଦେଖିପାରବେ ତୋର ଭିଡିଓକେ, ଇମାନେ କେଁ ହେଲେ ତୋର ଭିଡିଓକେ ନି ଦେଖିପାରେ ରେ ବାବୁ? ଇମାନେ କାଁ ଦୋଷ କଲେ ଯେ? ଇମାନେ କାଣା ଚମାର ଆନ୍ ଯେ ତୋର ଭିଡିଓକେ ନି ଦେଖିପାରନ୍ କେଁ? ଇମାନେ କାଣା ଘସିଆ ଆନ୍ ଯେ ତୋର ଭିଡିଓକେ ନି ଦେଖିପାରନ୍ କେଁ? ଇମାନେ କାଣା ଆଁଖ୍ ମୁଜି ନେବେ ଆର୍ ତୋର ଭିଡିଓକେ ନି ଦେଖନ୍? ତୁଇ ହେ ଗୁଟେ କଥା କହୁଛୁ ରେ ବାବୁ, ପ୍ରସାଦ ମହାଦେବ। ଭାଇମାନେ, ଘାସି ଭାଇମାନେ, ସତନାମୀ ମାନେ, ଚମାର ମାନେ ସତନାମୀ ହେଇପାରସନ୍। ହେଲା, ଆଉ ହେନ୍ତା ହଉଛନ୍। ରେ ମୋର୍ ବାବୁ ପ୍ରସାଦ ମହାଦେବ, ତୁଇ ଗଣା ଘସିଆ ଚମାର ସତନାମୀ କରୁଛୁ ଯେ, ତୁଇ କେନ୍ତା ଭିଡିଓ ବନାସୁ, ତୁଇ ଟିକେ କହ ତ। ତୋର କନିଆ ସାଙ୍ଗେ କେନ୍ତା ଭିଡିଓ ବନାସୁ ରେ ବାବୁ ପ୍ରସାଦ ମହାଦେବ? ତୁଇ ନୂଆ ଆସିକରି ଜାତିପାତ କରୁଛୁ, ଗଣା ଘସିଆ ଚମାର ବୋଲୁଛୁ। ସେମାନେ ତୋର କାଁ ଦୋଷ କଲେ? ତୋର କାଁ ଖାଇଲାଟା ଛଣାଲେ ରେ ବାବୁ ପ୍ରସାଦ ମହାଦେବ? ଏତେ ଗଣା ଘସିଆ ଚମାର, ଧୁବା ଭରାଡ଼ି, ତେଲି ମାଲି, କୁଲତା ମାନକୁ ବି କୁହେଲୁ, ବାଭନକେ ବି କୁହେଲୁ, ଲାଷ୍ଟକେ ଗଣା ଘସିଆ ଚମାରକେ ବି ନି ଛାଡ଼ଲୁ ରେ ପ୍ରସାଦ ମହାଦେବ ବାବୁ। ତୁଇ କେନ୍ତା ହଉଛୁ, ସୁଧରି ଯା। ଅଛିଆ ଜାତ କୁହାଯାଉଛେ, ଗଣା ଘସିଆ ଚମାର। ସତନାମୀ ମାନକେ ବି ତ ଅଛିଆ କରାହଉଛେ। ସତନାମୀ ଜାତି ବନିଛେ ଠିକ୍ ହେ, ଲେକିନ୍ ସତନାମୀ ମାନକେ ବି ତ ଅଛିଆ କରାଯାଉଛେ ନା। ସତନାମୀ ମାନକେ ତ କେନ୍ ନାମ ଯଜ୍ଞ କେ କି କେନ୍ ପୂଜା ଶାଲକେ ଯାଇ ନି ଦେବାର୍, ଯେ ଦଉଛନ୍ କେଁ? ତ ସତନାମୀ ଜାତି ହେଇକରି ହେଲେ କାଁ ଲାଭଟା ଅଛି? ସତନାମୀ ଜାତି ହେଇଗଲେ କାଁ ଲାଭ ଅଛି? ଯେନ୍ତା କି ଚମାର ମାନେ ସତନାମୀ ହେଇପାରସନ୍, ତ କାଁ ଲାଭ ଅଛି ସତନାମୀ ହେଇଗଲେ? ତ ମୁଇଁ ଗୁଟେ କଥା ଦେଖସିଁ, ଆଜିର୍ ଦୁନିଆରେ ଇ ଗଣା ଘସିଆ ଚମାର ସତନାମୀ ମାନକେ ଛାଡ଼ିଦେଲେ ଆର୍ ବି ଲୋକ୍ ଅଛନ୍, ଯେନ୍ତା କି ପନିକା ବୋଲି ଗୁଟେ ଜାଏତ୍ ଅଛେ, ଦାସ ଲେଖସନ୍। ସେହି ଭାଇ ମାନକୁ ବି, ଇମାନକୁ ବି ନାମ ଯଜ୍ଞ ଭିତରକେ ଢୁକି ନି ଦିଅନ୍, ଇମାନକୁ ବି ପୂଜା ପାଠରେ କି କଲଶ ଯାତ୍ରାରେ ସାମିଲ ହେଇ ନି ଦିଅନ୍। ଗଣା, ଘାସି, ଚମାର, ସତନାମୀ, ପନିକା। ମୁଇଁ ଏତ୍କି ଜାଏତ୍କେ ଜାନିଛେଁ, ଆର୍ କାହା କାହାକେ ଢୁକି ନି ଦିଅନ୍ ଯେ ମୁଇଁ କହି ନି ପାରେଁ। ଲେକିନ୍ ଆମର୍ SC କ୍ୟାଟାଗୋରୀରେ ସତନାମୀ ଯାଉଛେ, ଚମାର, ଗଣା, ଘାସି, ପନିକା ମାନେ ବି ଯାଉଛନ୍। ଧୋବା ଯାଉଛେ, କେଉଁଟ ଯାଉଛେ। ତ ଧୋବା ଆର୍ କେଉଁଟ, ଧୋବା ଭାଇ, କେଉଁଟ ଭାଇ ମାନେ, ମୁଇଁ ଆପଣମାନକୁ ଆକ୍ଷେପ ନି କରବାର୍, ମୋର୍ କଥାକେ ବୁଝବେ। ମୁଇଁ ଗୁଟେ ମଣିଷ ମରା ଲୋକ୍ ନାଇଁ ସେ, ମୁଇଁ ଗୁଟେ ପ୍ରେମ ବନ୍ଧନର ଲୋକ୍ ହେଁ, ସମସ୍ତଙ୍କୁ ଭଲ୍ ପାଏସି। ହଏ ରେ ମୋର୍ ଭାଇ ପ୍ରସାଦ ମହାଦେବ, ତୁଇ ତ କହୁଛୁ ସମକୁ ମୁଇଁ ଭଲ୍ ପାଏସି ବୋଲୁଛୁ। ଇ ଚମାର, ଘସିଆ, ଇ ସତନାମୀ, ଇମାନେ କାଁ କଲେ ଯେ ଇମାନକୁ ଭଲ୍ ନି ପାଉ? ଇମାନେ ତୋର କାଣା ଛଣାଲେ ରେ ବାବୁ ପ୍ରସାଦ ମହାଦେବ, ଯେ ଇମାନକୁ ତୁଇ ଭଲ୍ ନି ପାଉ, ଆର ବାକି ଲୋକକୁ ତୁଇ ଭଲ୍ ପାଉଛୁ?